ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଜି ବନାମା ଆମେ ଇଟଲିର ରେସିପି। ଦେଖୁନ୍, ମୁଇଁ ଇଟଲି ଲାଗି କାଣା କାଣା ନେଇଛେଁ। ମୁଇଁ ନେଇଛେଁ, ଦେଖୁନ୍, ଅଧା କେଜି ଉଷୁନା ଚାଉଲ୍ ନେଇଛେଁ, ପାଏ ବିରି, କପେ ଅରୁଆ ଚାଉଲ୍। ଆମେ ବତୁରେଇ ଦେମା ସବୁକେ ମିଶେଇ କରି। 4-5 ଘଣ୍ଟା ବତୁରିଲା ପରେ ଆମେ ପେଷ୍ଟ ବନେଇଦେମା। ଦେଖୁନ୍, ମୁଇଁ ବାଟିଦେଲି, ଆମର୍ ପିଠଉ ରେଡ଼ି ହେଇଗଲା। ଇଟଲି ସବୁବେଲେ 2 କପ୍ ଚାଉଲ୍ ଆଉ କପେ ବିରି ଦେବେ, ଅରୁଆ ଚାଉଲ୍ ଟିକେ ପକେଇଦେବେ। ଇଟଲି ସବୁବେଲେ ବାସି ପିଠଉକେ ହିଁ କରବେ। ଯଦି ଖରା ଦିନେ କରବେ ତ ଅଧା ଫ୍ରିଜରେ ରଖିଦେବେ, ଅଧା ବାହାରେ ରଖିବେ। ଆଉ ଯଦି ଶୀତ୍ ଦିନେ କରବେ ତ ସବୁ ବାହାରେ ରଖିଦେବେ। ତ ଇଟଲି ବହୁତ ସଫ୍ଟ ହେସି ଆଉ ଭଲ୍ ହେସି। ଦେଖୁନ୍, ମୁଇଁ ପକେଇଦେଲି ନୁନ୍। ନୁନ୍ ପକେଇକି ଟିକେ ଫେଣ୍ଟିଦେଲି। ମୁଇଁ ରାତିରେ ଏକା ନୁନ୍ ପକେଇଦେଲି। ନୁନ୍ ଆଉ ସୋଢ଼ା ରାତିରେ ଦେଇଦେଇଛେଁ। ଆପଣମାନେ ସକାଲୁ ବି ଦେଇପାରବେ, ଘଣ୍ଟେ ଆଗରୁ। ତ ପକେଇଦେମା ଏନ ସୋଢ଼ା ଅଧା ଚାମଚ। ସୋଢ଼ା ପକାଲା ପରେ ନୁନ୍ ସୋଢ଼ା ଦେଇକରି ଫେଣ୍ଟି ଦେମା। ତାପରେ ଆମେ ଢକନ୍ ଲଗେଇକରି ଛାଡ଼ିଦେମା ତାକେ ରାତି ସାରା। ଦେଖୁନ୍, ସକାଲୁ କେନ୍ତା ଫୁଲିଛେ ପିଠଉ, ବହୁତ ହି ସଫ୍ଟ ହେଇଛେ। ଆଉ ପିଠଉଟା ପୁରା ପରଫେକ୍ଟ ହେଇଯାଇଛେ। ଯଦି ଏନ୍ତା ଫୁଲବା ତ ଇଟଲି ବହୁତ ସଫ୍ଟ ହେସି ଆଉ ବହୁତ ସୁନ୍ଦର ହେସି। ତ ତାପରେ ଆମେ ଫେଣ୍ଟି ଦେମା। ଦେଖୁନ୍, ପିଠଉଟା ଦେଖୁନ୍, ଆମର୍ ଟିକେ ମୋଟା ହେଇଯାଇଛେ। ତ ଏତ୍କି ମୋଟାରେ କଲେ ଆମର୍ ଇଟଲିଟା ପିଠା ବାଗିର୍ ହେଇଯିବା। ତ ଆମେ ସେଥିରେ ଟିକେ ପାଏନ୍ ଦେଇକରି ଫେଣ୍ଟି ଦେମା ଆଉ ଟିକେ ପାନିଆ କର୍ମା। ତ ଦେଖୁନ୍, ମୁଇଁ ଟିକେ ପାଏନ୍ ଆଡ଼୍ କରିଦଉଛେଁ। ପାଏନ୍ ଆଡ଼୍ କଲା ପରେ ଟିକେ ଫେଣ୍ଟି ଦେମା ଭଲ୍ ଭାବେ। ପିଠଉଟାକେ ବେଶୀ ବି ପନିଆ ନାଇଁ କରବେ କି ବେଶୀ ବି ମୋଟା ନାଇଁ କରବେ। ତ ଇଟଲିଟା ବହୁତ ସୁନ୍ଦର ହେବା, ସଫ୍ଟ ସଫ୍ଟ ହେବା। ଏତ୍କି ହି ପାନିଆ ରଖ୍ମା। ରେଡ଼ି ହେଇଗଲା ଆମର୍ ପିଠଉ। ତାପରେ ଯିମା ଆମେ ନେକ୍ସଟ ପ୍ରୋସେସ୍। ଇଟଲି ଛାଞ୍ଚାକେ ବସେଇଦେମା ଚୁଲ୍ହି, ପାଏନ୍ ଦେଇକରି, ଯେତ୍କି ପାଏନ୍ ଦରକାର ସେତ୍କି ପାଏନ୍ ଦେମା। ଆର୍ ଢକନ୍ଟା ଲଗେଇଦେମା, ପାଏନ୍ ଫୁଟବାର୍କେ ଛାଡ଼ିଦେମା ଆମେ। ତାପରେ ଆମେ ଇଟଲି ଛାଞ୍ଚ ମାନକେ ଟିକେ ଉଦା ଉଦା କରିଦେମା, ଭିଜେଇ ଦେମା ଆଉ ତେଲ୍ ଲଗେଇଦେମା ସବୁଥିରେ, ଯେନ୍ଥିର୍ ଲାଗି କି ଇଟଲିଟା ଲଟ୍କି କରି ନାଇଁ ରହେବା। ଦେଖୁନ୍, ଏନ୍ତା ଲଗେଇଦେବେ ତେଲ୍ଟା। ତାପରେ ଆମେ ଛାଞ୍ଚ ମାନକେ ଦେଇଦେମା ପିଠଉ, ଟିକେ କମ୍ କମ୍ ଦେବେ, ବେଶୀ ଦେଇଦେଲେ ଫୁଲିକରି ଉପର୍ ଛାଞ୍ଚରେ ଲଟ୍କି ଯିବା। ତ ସବୁବେଲେ କମ୍ କମ୍ ହିଁ ଦେମା। ତାପରେ ଦେମା ଆମେ ନଡ଼ିଆ। ମୁଇଁ ନଡ଼ିଆକେ ଆଗରୁ କୁରି କରି ଚିନିରେ ପାଗି ଦେଇଥିଲି। ତ ପିଠଉର ମଝି ମଝି ଦେବେ। ଯଦି ଆପଣମାନେ ଚାହେଁବେ ତ ତଲେ ପିଠଉ ଦେବେ, ମଝିରେ ନଡ଼ିଆ ଦେବେ, ଉପରେ ଆଉ ଟିକେ ପିଠଉ ଦେଇଦେବେ, ତ ନଡ଼ିଆ ପୁରଟା ମଝିରେ ରହିଯିବା। ମୁଇଁ ଉପରେ ଉପରେ ଦେଇଛେଁ, ଦେଖୁନ୍। ଏନ୍ତା ସବୁ ଛାଞ୍ଚ ମାନକେ ଏନ୍ତା ଦେଇଦେମା ନଡ଼ିଆର ପୁର୍। ଦେଖୁନ୍, ଆମର୍ ପାଏନ୍ଟା ଫୁଟି ଯାଇଛେ। ଇଟଲିଟା ବସେଇଦେମା ଆର୍ ଢକନ୍ ଲଗେଇକରି ଛାଡ଼ିଦେମା ଆମେ 10-15 ମିନିଟ୍ ସିଝବାର୍ ଲାଗି। ପହେଲା ଆମେ 5 ମିନିଟ୍ ହାଇ ଫ୍ଲେମ୍ରେ ବସେଇଦେମା, ତାପରେ ମିଡ଼ିୟମ୍ ଆଞ୍ଚ କରିଦେମା। ଇଟଲିଟା ଭଲ୍ ଭାବେ ସିଝିଯିବା, କଞ୍ଚା ନାଇଁ ରହେବା। ଦେଖୁନ୍, ଆମର୍ ଇଟଲିଟା ସିଝି ଯାଇଛେ। ଭଲ୍ ଭାବେ ସିଝି ଯାଇଛେ। ତ ଆମେ କାଢ଼ିଦେମା ତାକେ, ଆଉ ଟିକେ ଥଣ୍ଡା ହେବାର୍କେ ଛାଡ଼ିଦେମା। ଆପଣମାନେ ସାଙ୍ଗେ ସାଙ୍ଗେ ନାଇଁ ଖୁଲବେ ଇଟଲିକେ, ସବୁ ଭାଙ୍ଗିଯିବା। ଟିକେ ଥଣ୍ଡା ହେଲା ପରେ ଖୁଲମା। ତ ଦେଖୁନ୍, ଥଣ୍ଡା ହେଇଗଲା, ତ ମୁଇଁ ଖୁଲି ଦଉଛେଁ। କେତେ ଭଲ୍ ଭାବେ ଖୁଲି ଯାଉଛେ ସବୁ ଇଟଲିଟା, ଆଉ ବହୁତ ହି ସଫ୍ଟ ହେଇଛେ। ମୁଇଁ ସବୁ ସାଧା ଇଟଲି ବନେଇ ଦେଇଛେଁ, ବାକି ଯେତେ ପିଠଉ ହେଇଥିଲା। ମୁଇଁ ବାଦାମ ଆଉ ବୁଟ ଡାଲିର ଚଟନି ବନେଇଛେଁ, ଆଉ ଚନା ତରକାରୀ ବନେଇଛେଁ। ଆପଣମାନଙ୍କୁ ଯେନ୍ଟା ପସନ୍ଦ ଲାଗ୍ବା ସେଟା ହିଁ ବନାବେ ଚଟନି। ଦେଖୁନ୍, ରେଡ଼ି ହେଇଗଲା ଆମର୍ ଇଟଲି ଚଟନି। ଆପଣମାନଙ୍କୁ ଯଦି ରେସିପି ଭଲ୍ ଲାଗଲା ତ ଆପଣମାନେ ଚ୍ୟାନେଲ୍କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ।